ଦର୍ଶକ ବନ୍ଧୁ ମାନଙ୍କୁ ମୋର ନମସ୍କାର। ଆଉ ଡ୍ରେସ୍ ସେଟ୍ର ବହୁତ କମେଣ୍ଟ କରିଥିଲେ, ଡ୍ରେସ୍ ସେଟ୍ ମାନଙ୍କର କଲେକ୍ସନ୍ ଦେଖନ୍ ବୋଲି। ଦେଖୁନ୍, ଆମର ନୁ 850 ନୁ ଡ୍ରେସ୍ ସେଟ୍ର କଲେକ୍ସନ୍ ଷ୍ଟାର୍ଟ ହେଇଯାଉଛେ। ଇଟା ସେଟ୍ ହେବା, 850 ନୁ ଷ୍ଟାର୍ଟ ହେଇଯାଉଛେ। ଦେଖୁନ୍, ଏନ୍ତା ତାର କମ୍ବିନେସନ୍ ଥିସି। ଇଟା ପ୍ୟାଣ୍ଟ ଆଉ ଦୁପଟ୍ଟା ହେବା, ଇଟା ଟପ୍, ଇଟା 850 ଲେଖା। ଯେନ୍ ମାନେ ଯଦି ନେବାର୍ ଲାଗି ଚାହୁଁଛନ୍ ବେଲେ ସ୍କ୍ରିନସଟ୍ଟେ ମାରୁନ୍ ଆଉ ହ୍ୱାଟ୍ସଆପ୍ରେ ପଠାଉନ୍। ଦେଖୁନ୍, ମୁଇଁ ରେଟ୍ ମାନେ ନା ୟୁଟ୍ୟୁବରେ ସବୁର ରେଟ୍ ମାନେ ମୁଇଁ ମେନସନ୍ କରି କରି କହି ଦଉଛେଁ। ଆଉ ଆପଣ ମାନେ ମତେ ହ୍ୱାଟ୍ସଆପ୍ରେ ପଚରାସନ୍, ଇତାର ପ୍ରାଇସ୍ କେତେ, ଇତାର ପ୍ରାଇସ୍ କେତେ? ଆପଣମାନଙ୍କୁ ମୁଇଁ କହି ଦଉଛେଁ କି ଇଟା 850 ପଡ଼ବା ବେଲେ ଆପଣ ପୁରା କନଫର୍ମ ହେଇଯାଉନ୍ କି ଇଟା 850 ହିଁ ପଡ଼ବା। ଆଉ ଫେର୍ ଏନ ଫେର୍ ମତେ ପ୍ରାଇସ୍ ପଚରାସନ୍। ତ ମୁଇଁ କାଣା, ଇଟା ମୁଇଁ ଯେତେବେଲେ ଭିଡ଼ିଓ କରସି ନା, ହେତେବେଲେ ମୁଇଁ ରେଟ୍ ମାନେ କହେତେଲ୍ ଯାଉଥିସି ଯେତେବେଲେ ଦେଖସି। ଲେକିନ୍ ମୁଇଁ ଯେତେବେଲେ ଅଲଗା କାମରେ ଥିମି ନା, ସେତେବେଲେ ମୁଇଁ ନାଇଁ ଜାନିଥାଏ କି କେନ୍ ଡ୍ରେସ୍ ସେଟ୍ର କେତେ ରେଟ୍ ଥିସି। ତାର୍ ମାନେ ମତେ ଟିକେ ବି ଡିଫିକଲ୍ଟ ହେସି। ଆପଣ ମାନେ ବି ଯେନ୍ ଭିଡ଼ିଓ ଦେଖୁଛନ୍ ନା, କେତେ ରେଟ୍ ଅଛେ, ଯେନ୍ଟା ଆପଣ ପସନ୍ଦ କରୁଛନ୍, କେତେ ରେଟ୍ ଅଛେ, ହେଟା ଫାର୍ଷ୍ଟ ଦେଖୁନ୍ ଆଉ ମତେ ସ୍କ୍ରିନସଟ୍ ପଠଉନ୍। ଇଟା ଦେଖୁନ୍, 850 ଲେଖା ଅଛେ। ଦେଖୁନ୍, ଇଟା 850। ଦେଖୁନ୍, ମେରୁନ୍ ଆଉ ପିଙ୍କ କଲର୍, ଇଟା ବ୍ଲାକ୍ ଆଉ ସିମେଣ୍ଟ କଲର୍, 850 ଲେଖା। ଯେନ୍ଟା ଯାହାକେ ପସନ୍ଦ ଲାଗୁଛେ, ସ୍କ୍ରିନସଟ୍ ମାରୁନ୍ ଆଉ ହ୍ୱାଟ୍ସଆପ୍ରେ ପଠାବେ। ଦେଖୁନ୍, ଇଟା ଏନ୍ତା, ଇତାର ପ୍ୟାଣ୍ଟ ଆଉ ଦୁପଟ୍ଟା ତ ପୁରା ଖୁଲି କରି ଦେଖେଇ ନାଇଁ ହୁଏ, ଇଟା ଏନ୍ତା ଆଏସି। ଦେଖୁନ୍, ଯେନ୍ଟା ଆପଣ ନେବେ, ସ୍କ୍ରିନସଟ୍ ମାରୁନ୍ ଆଉ ହ୍ୱାଟ୍ସଆପ୍ରେ ପଠାଉନ୍, 850 ଲେଖା। ଦେଖୁନ୍, ଇଟା 1350ର କଲେକ୍ସନ୍ ଆସିଗଲା। ଦେଖୁନ୍, ଇଟା ବି ଦୁପଟ୍ଟାରେ ଦେଖୁନ୍ କେନ୍ତା ମସ୍ତ ୱାର୍କ ହେବା। ଦୁପଟ୍ଟା ଦେଖୁନ୍, କେତେ ବଢ଼ିଆ କାମ ହେଇଛେ ଯେ ଦୁପଟ୍ଟା ପୁରା ମସ୍ତ ଲାଗବା। ମୁଇଁ ଗୁଟେର ଫାଡ଼ି କରି ଦେଖେଇ ଦଉଛେଁ। ସବୁ ସେମ୍ ଏନ୍ତା ହିଁ ଦୁପଟ୍ଟା ହେବା, କଲର୍ ମାନେ ଖାଲି, ଇଟା ପ୍ୟାଣ୍ଟ କପଡ଼ା ହେବା, କଲର୍ ମାନେ ଖାଲି ଅଲଗା ହେବା। ଇଟା ଦେଖୁନ୍, ରେଡ୍ ଆଉ ୟେଲୋ କଲର୍ କମ୍ବିନେସନ୍। ଇଟା ଦେଖୁନ୍, ବ୍ଲାକ୍ ଆଉ ଡାର୍କ ପର୍ପଲ୍ କମ୍ବିନେସନ୍ରେ ହେବା। ଇତାର ବି ଦୁପଟ୍ଟା ଏନ୍ତା ୱାର୍କ ହେବା। ଦେଖୁନ୍, 1350 ଓନ୍ଲି। ଇଟା ବି ଦେଖୁନ୍, ପିଙ୍କ ଆଉ ଗ୍ରୀନ୍ କଲର୍ କମ୍ବିନେସନ୍। ଇଟା ବି ଦେଖୁନ୍, ମେରୁନ୍ ଆଉ ମଠା କଲର୍ କମ୍ବିନେସନ୍ରେ ଇଟା ଅଛେ। ଆଉ ଇଟା ଦେଖୁନ୍, ପିଙ୍କ ଆଉ ୟେଲୋ କଲର୍ କମ୍ବିନେସନ୍ରେ ଅଛେ। ଆଉ ଇଟା ଦେଖୁନ୍, ଗ୍ରୀନ୍ ଆଉ ପିଙ୍କ କଲର୍ କମ୍ବିନେସନ୍ରେ ଅଛେ, ଡାର୍କ ପିଙ୍କ। ଇଟା ଗୁଟେ ଦେଖୁନ୍, ସ୍କାଏ ଆଉ ୟେଲୋ କଲର୍ କମ୍ବିନେସନ୍ରେ ଅଛେ। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ସ୍କ୍ରିନ୍ରେ ଦିଆଯାଇଛେ ହ୍ୱାଟ୍ସଆପ୍ ନମ୍ବର, ସେଥିରେ ମତେ ମେସେଜ୍ କରି କରି ପଠାଉନ୍। ଇଟା ଗୁଟେ ଦେଖୁନ୍, କଲେକ୍ସନ୍ ଆସିଗଲା। ଦେଖୁନ୍, ଇଟା ବି ଦୁପଟ୍ଟାରେ ଦେଖୁନ୍ ଏନ୍ତା ୱାର୍କ ହେବା। ଦେଖୁନ୍, ଦୁପଟ୍ଟାରେ ଏନ୍ତା ୱାର୍କ ହେବା। ଆଉ ଇତାର ରେଟ୍ଟା 1450 ଟଙ୍କା ହେବା। ଦେଖୁନ୍, ତାର ଡିଜାଇନଟା ପୁରା ମସ୍ତ ଅଛେ। ଇଟା ମେରୁନ୍ ଆଉ ୟେଲୋ ହେବା। ଇଟା ସ୍କାଏ ଆଉ ୟେଲୋ କଲର୍ ହେବା। ଦେଖୁନ୍, ଇଟା ସ୍କାଏ ୟେଲୋ କଲର୍ ହେବା। ଆଉ ଇଟା ଦେଖୁନ୍, ପିଙ୍କ ଆଉ ୟେଲୋ କଲର୍ କମ୍ବିନେସନ୍ ହେବା। ଆଉ ଇଟା ଦେଖୁନ୍, ଇଟା ଗୋଲ୍ଡେନ୍ ଆଉ ବ୍ଲାକ୍ ହେବା। ଦେଖୁନ୍, ଗୋଲ୍ଡେନ୍ ଆଉ ବ୍ଲାକ୍, ସବୁନୁ ଏନ୍ତା ଦୁପଟ୍ଟାରେ ୱାର୍କ ହେବା। ଆଉ ଇଟା ଦେଖୁନ୍, ଗ୍ରୀନ୍ ଆଉ ରେଡ୍ ହେବା। ଯେନ୍ଟା ବି ନେବେ 1450 ଓନ୍ଲି, ଯେନ୍ଟା ବି ନେବେ 1450। ମତେ ସ୍କ୍ରିନ୍ରେ ଦିଆଯାଇଛି ହ୍ୱାଟ୍ସଆପ୍ ନମ୍ବର, ସେଥିରେ ମତେ ମେସେଜ୍ କରୁନ୍। ଇଟା ଦେଖୁନ୍, 1500ର କଲେକ୍ସନ୍ ଆସିଗଲା, ପିଙ୍କ ଆଉ ଗ୍ରୀନ୍ କଲର୍ କମ୍ବିନେସନ୍ରେ। ଆଉ ତାର ଗୁଟେ ମୁଇଁ ଖୁଲି କରି ଦେଖେଇ ଦଉଛେଁ, ଆପଣ କେନ୍ତା ଇଟା ସିଲେଇ ପାରବେ। ଦେଖୁନ୍, ଇଟା ମୁଇଁ ଗୁଟେ ଖୁଲି ଦଉଛେଁ, ସବୁ ଏନ୍ତା ହିଁ ହେବା, ଖାଲି କଲର୍ ମାନେ ଖାଲି ଅଲଗା ହେବା। ଦେଖୁନ୍, ଇଟା ଏନ୍ତା ହିଁ ପଡ଼ବା, ଇଟା ଏନ୍ତା ହିଁ ବନବା। ଆଉ ଦେଖୁନ୍, ତାର ଦୁପଟ୍ଟା ଦେଖୁନ୍, ଇଟା ତାର ଦୁପଟ୍ଟା ହେବା, ପୁରା ମସ୍ତ ଅଛେ ଦୁପଟ୍ଟା। ଦେଖୁନ୍, ମାଛ ଧଡ଼ିରେ ହେବା, ଦେଖୁନ୍, ମାଛ ଧଡ଼ିରେ ହେବା ଦୁପଟ୍ଟାଟା, ଆଉ ଇଟା ପ୍ୟାଣ୍ଟ ହେବା, ଆଉ ଇତାର ରେଟ୍ଟା ମାତ୍ର 1500। ଦେଖୁନ୍, ସବୁଟା ହେନ୍ତା ହିଁ ଡିଜାଇନ ହେବା। ଇଟା ଦେଖୁନ୍, ମେରୁନ୍ ଆଉ ମେହେନ୍ଦି କଲର୍ କମ୍ବିନେସନ୍, ମେରୁନ୍ ଆଉ ଗ୍ରୀନ୍ ହେବା, ଗ୍ରୀନ୍ କଲର୍ କମ୍ବିନେସନ୍। ଦେଖୁନ୍, ଯାହାକେ ଯେନ୍ଟା ଭଲ୍ ଲାଗୁଛେ, ସ୍କ୍ରିନସଟ୍ ମାରୁନ୍ ଆଉ ଅର୍ଡର କରୁନ୍। ଇଟା ଦେଖୁନ୍, ଇଟା ବ୍ଲାକ୍ ଆଉ ମେହେନ୍ଦି ହେବା। ଦେଖୁନ୍, ବ୍ଲାକ୍ ଆଉ ଇଟା ତାର୍ ମାନେ ଡାର୍କ ମେହେନ୍ଦି ନୁହେଁ କି ଡାର୍କ ଗ୍ରୀନ୍ ନୁହେଁ, ତାର୍ ମାନେ ଗୁଟେ ମଝିଲିଆ କଲର୍ ଟାଇପ୍ର ଅଛେ। ଆଉ ଇଟା ଗୁଟେ ଦେଖୁନ୍, ଇଟା ଡାର୍କ ପର୍ପଲ୍ କଲର୍ରେ ହେବା ଆଉ ପ୍ୟାଣ୍ଟଟା ମଠା କଲର୍ ହେବା। ଇଟା ବି 1500, ଯେନ୍ଟା ବି ନେବେ 1500। ଇଟା ଦେଖୁନ୍, ୟେଲୋ ଆଉ ଗ୍ରୀନ୍ କଲର୍ କମ୍ବିନେସନ୍ରେ ହେବା, ଯେନ୍ଟା ନେବେ 1500। ଡଲ୍ ଡିଜାଇନ ବି ଆସିଗଲା। ଦେଖୁନ୍, ଡଲ୍ ଡିଜାଇନ ବି ରେଟ୍ କମି ଯାଇଛେ, 1650 ଥିଲା, ଇଟା ମାତ୍ର 1500। ଜଲଦି ତାର ମୌକା ଜଲଦି ଉଠାଉନ୍, ଷ୍ଟକ୍ ଆଉଟ୍ ହେଇଗଲା ଫେର୍ ନାଇଁ ମିଲେ। ଦେଖୁନ୍, ଇଟା 1650 ଛଣା ହେଇଥିଲା, ଏବେ 1500 ହେଇଯାଇଛେ। ଜଲଦି ଜଲଦି ବୁକିଂ କରୁନ୍, ମାତ୍ର 1500। ଦେଖୁନ୍, ଡଲ୍ ଡିଜାଇନ ଦେଖୁନ୍, ଇଟା ବ୍ଲୁ ଆଉ ରେଡ୍ କଲର୍ କମ୍ବିନେସନ୍, ମାତ୍ର 1500। ଦେଖୁନ୍, ଇଟା ରେଡ୍ ଆଉ ଗ୍ରୀନ୍ କଲର୍ କମ୍ବିନେସନ୍, ମାତ୍ର 1500। ଦେଖୁନ୍, ଇଟା ଗ୍ରୀନ୍ ଆଉ ପିଙ୍କ କଲର୍ କମ୍ବିନେସନ୍, 1500। ଇଟା ଦେଖୁନ୍, ଗ୍ରୀନ୍ ଆଉ ରେଡ୍ କଲର୍ କମ୍ବିନେସନ୍। ଇଟା ଗୁଟେ ରାଉଣ୍ଡ ସେପ୍‌ର ଅଛେ, ସବୁଥିରେ ଦୁପଟ୍ଟା ପୁରା ୱାର୍କ ହେବା। ଇଟା ବି 1500 ହେଇଯାଇଛେ। ଦେଖୁନ୍, ଇଟା ଦେଖୁନ୍, ରେଡ୍ ଆଉ ବ୍ଲାକ୍ କଲର୍ କମ୍ବିନେସନ୍, ଇଟା ବି 1500। ଇଟା ଦେଖୁନ୍, ବ୍ଲୁ ଆଉ ରେଡ୍ କଲର୍ କମ୍ବିନେସନ୍, ଇଟା ବି 1500 ଓନ୍ଲି। ତାପରେ 1650ର କଲେକ୍ସନ୍ ଦେଖୁନ୍, 1650 ହେବା। ଦେଖୁନ୍, ଦୁପଟ୍ଟାରେ ବି ଏନ୍ତା ହେବା କିଛି ଡିଜାଇନ୍। ଇତାର ଗୁଟେ ପ୍ରିଣ୍ଟର ଅଲଗା ପ୍ରିଣ୍ଟ ଅଛେ, ଇଟା ଶଙ୍ଖ ଡିଜାଇନର ପ୍ରିଣ୍ଟ ଅଛେ। ଦେଖୁନ୍, ଇଟା 1650, ଇଟା ବ୍ଲୁ ଆଉ ରେଡ୍ କଲର୍ କମ୍ବିନେସନ୍। ଇଟା ଦେଖୁନ୍, ବ୍ଲାକ୍ ଆଉ ରେଡ୍ କଲର୍ କମ୍ବିନେସନ୍, ଇଟା ବି 1650, ଶଙ୍ଖ ଡିଜାଇନରେ ଆସିଯିବା। ଇଟା ଗୁଟେ ଦେଖୁନ୍, ଇଟା ଗ୍ରୀନ୍ ଆଉ ରେଡ୍ କଲର୍ କମ୍ବିନେସନ୍, ଇଟା ବି 1650। ଇଟା ଦେଖୁନ୍, ରେଡ୍ ଆଉ ବ୍ଲୁ କଲର୍ କମ୍ବିନେସନ୍, 1650। ଆଉ ଇଟା ଦେଖୁନ୍, ୟେଲୋ ଆଉ ଗ୍ରୀନ୍ କଲର୍ କମ୍ବିନେସନ୍, 1650। ଆଉ ଇଟା ପିଙ୍କ ଆଉ ବ୍ଲାକ୍ କଲର୍ କମ୍ବିନେସନ୍, 1650 ଟଙ୍କା ମାତ୍ର। ଆଉ ଇଟା ଦେଖୁନ୍, ଇଟା ଗ୍ରୀନ୍ ଆଉ ପିଙ୍କ ହେବା। ଦେଖୁନ୍, 1650। ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ୍ ମାରୁନ୍ ଆଉ ହ୍ୱାଟ୍ସଆପ୍‌ରେ ପଠାଉନ୍। ବହୁତ ଲୋକ୍ କହେସନ୍ ଆପଣ ଭିଡିଓ ନାଇଁ ଆନବାର୍। ଇଟା ଦେଖୁନ୍, କେତେ କଷ୍ଟମର ମାନେ ସବୁବେଲେ ଥିସନ୍, ହେଲେ ଭିଡିଓ ବନେଇ ନାଇଁ ହୁଏ। ହେଥିଲାଗି ମୁଇଁ କେତେ ଆଡଜଷ୍ଟ କରି କରି ଟାଇମ୍ ଭିଡିଓ ବନାସି। ଇଟା ଗୁଟେ ଦେଖୁନ୍, 1700ର କଲେକ୍ସନ୍ ଆସିଗଲା। ଦେଖୁନ୍, ଇଟା ଦେଖୁନ୍, ତାର ପେଣ୍ଟ କପଡ଼ା ପିଙ୍କ ଆଉ ବ୍ଲାକ୍ କଲର୍‌ର। ଆଉ ଇଟା ତାର ଗୁଟେ ଦୁପଟ୍ଟା ଖୁଲି କରି ମୁଇଁ ଦେଖେଇ ଦଉଛେଁ। ଦେଖୁନ୍, ଏନ୍ତା ପ୍ୟାଚ୍ ବାଲା ଦୁପଟ୍ଟା ହେବା। ଦେଖୁନ୍, ଏନ୍ତା ଦୁପଟ୍ଟା ହେବା, ତାର ଦୁପଟ୍ଟା। ଆଉ ଇଟା ତାର ଟପ୍ ହେବା, ଟପ୍‌ର ସବୁଆଡ଼େ ଏନ୍ତା ହେବା। ଇଟା 1700 ଓନ୍ଲି ହେବା, ମାତ୍ର 1700। ଆଉ ତାର କଲର୍ ମାନେ ଦେଖେଇ ଦଉଛେଁ। ଦେଖୁନ୍, ଇଟା ଦେଖୁନ୍, ପର୍ପଲ୍ ଆଉ ମେହେନ୍ଦି କଲର୍ କମ୍ବିନେସନ୍‌ରେ ହେବା। ଆଉ ଇଟା ଦେଖୁନ୍, ୟେଲୋ ଆଉ ବ୍ଲାକ୍ କଲର୍ କମ୍ବିନେସନ୍‌ରେ ହେବା। ଦୁପଟ୍ଟା ସବୁଥିରେ ହେନ୍ତା ସେମ୍ ହେବା। ଟିକେ ଜୁମ୍ କର। ଇଟା ଦେଖୁନ୍, ଇଟା ପର୍ପଲ୍ ଆଉ ମଠା କଲର୍ କମ୍ବିନେସନ୍‌ରେ ହେବା। ଆଉ ଇଟା ଦେଖୁନ୍, ବ୍ଲୁ ଆଉ ୟେଲୋ କଲର୍ କମ୍ବିନେସନ୍‌ରେ ହେବା। ଇଟା ଦେଖୁନ୍, ସ୍କାଏ ଆଉ ପିଙ୍କ କଲର୍ କମ୍ବିନେସନ୍‌ରେ ହେବା। ଆଉ ଇଟା ଦେଖୁନ୍, ବ୍ଲୁ ଆଉ ପିଙ୍କ କଲର୍ କମ୍ବିନେସନ୍‌ରେ ହେବା। ଆଉ ଇଟା ଦେଖୁନ୍, ମେରୁନ୍ ଆଉ ୟେଲୋ କଲର୍ କମ୍ବିନେସନ୍‌ରେ ହେବା। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ଜଲଦି ଅର୍ଡର କରୁନ୍। ତାପରେ ଏନ୍ତା ଦେଖୁନ୍, ଇଟା ପ୍ରିଣ୍ଟ, ଇଟା ତାର ମାନେ ଇ ପ୍ରିଣ୍ଟ ବାଲାରେ ଇଟା 1750। ଇଟା ଦେଖୁନ୍, ଇଟା ୟୁନିଫର୍ମ ବି ହେଇପାରବା, 1750, ପିଙ୍କ ବ୍ଲାକ୍ କଲର୍ କମ୍ବିନେସନ୍। ଇଟା ଦେଖୁନ୍, ବ୍ଲୁ କଲର୍ ଆଉ ରେଡ୍ କଲର୍ କମ୍ବିନେସନ୍‌ରେ ଅଛେ, ଇଟା 1900ର କଲେକ୍ସନ୍। ଇଟା ଦେଖୁନ୍, ୟେଲୋ ଆଉ ରେଡ୍ କଲର୍ କମ୍ବିନେସନ୍, ଇଟା ବି 1900ର କଲେକ୍ସନ୍, ଇତାର ବି ଦୁପଟ୍ଟା ଡିଜାଇନ୍ ହେବା। ଆଉ ଇଟା ଦେଖୁନ୍, ଗ୍ରୀନ୍ ଆଉ ରେଡ୍ କଲର୍ କମ୍ବିନେସନ୍, ଇଟା ବି 1900 ଅଛେ। ଗୋଟେ ଦେଖୁନ୍, ରଷ୍ଟ କଲର୍ ଆଉ ବ୍ଲାକ୍ କଲର୍ କମ୍ବିନେସନ୍‌ରେ ଆସିଯିବା ଡ୍ରେସ୍ ସେଟ୍। ଦେଖୁନ୍, ବ୍ଲାକ୍ କଲର୍‌ର ପ୍ୟାଣ୍ଟ ହେବା, ଆଉ ଦେଖୁନ୍, ରଷ୍ଟ କଲର୍‌ର ତାର ଟପ୍ କପଡ଼ା ହେବା। ଆଉ ଇଟା ଓନ୍ଲି 2600 ହେବା। ଇଟା ଦେଖୁନ୍, ରେଡ୍ ବ୍ଲାକ୍ କଲର୍ କମ୍ବିନେସନ୍‌ରେ ଆସିଯିବା। ଦେଖୁନ୍, ଏଚ୍ ଡିଜାଇନ୍ ଉପରେ ରେଡ୍ କଲର୍‌ର ପ୍ୟାଣ୍ଟ ହେବା, ଆଉ ଦେଖୁନ୍, ଟପ୍ ଡିଜାଇନଟା ବି ଏନ୍ତା ଏଚ୍ ଡିଜାଇନ୍ ଉପରେ ହେବା, ଇଟା ବି 2600 ହେବା। ଇଟା ଦେଖୁନ୍, ମେହେନ୍ଦି କଲର୍ ଆଉ ୟେଲୋ କଲର୍ କମ୍ବିନେସନ୍‌ରେ ହେବା। ଦେଖୁନ୍, ୟେଲୋ କଲର୍‌ର ପ୍ୟାଣ୍ଟ ହେବା ଆଉ ମେହେନ୍ଦି କଲର୍‌ର ଟପ୍‌ର ଡିଜାଇନ୍ ହେବା, ଆଉ ଇଟା ବି 2600 ହେବା। ଇଟା ଦେଖୁନ୍, ଇଟା ଡାର୍କ ପିଙ୍କ କଲର୍ ଆଉ ବ୍ଲାକ୍ କଲର୍ କମ୍ବିନେସନ୍। ଆଉ ଦେଖୁନ୍, ଟପ୍‌ର ଡିଜାଇନ୍ ବି କେନ୍ତା ଏଚ୍ ଡିଜାଇନ୍ ଉପରେ ଅଛେ, ଇଟା ବି 2600। ଇଟା ଗୁଟେ ଦେଖମା, କଫି କଲର୍ ଆଉ ୟେଲୋ କଲର୍ କମ୍ବିନେସନ୍‌ରେ, ୟେଲୋ କଲର୍‌ର ପ୍ୟାଣ୍ଟ ହେବା। ଆଉ ଦେଖୁନ୍, ଟପ୍‌ର ଡିଜାଇନ୍ ବି କେନ୍ତା ମସ୍ତ ଲାଗୁଛେ କଲର୍ କମ୍ବିନେସନ୍, ମାତ୍ର 2600 ହେବା। ଇଟା ଗୁଟେ ଦେଖମା, ସ୍କାଏ କଲର୍ ଆଉ ରେଡ୍ କଲର୍ କମ୍ବିନେସନ୍‌ରେ ମାତ୍ର 2600ରେ। ଦେଖୁନ୍, ରେଡ୍ କଲର୍‌ର ପ୍ୟାଣ୍ଟ ହେବା ଆଉ ଦେଖୁନ୍, ଟପ୍‌ର ଡିଜାଇନ୍ ବି ଏଚ୍ ଡିଜାଇନ୍ ଉପରେ ସ୍କାଏ କଲର୍‌ଟା ଅଛେ। ଇଟା ଗୁଟେ ଦେଖୁନ୍, ରଷ୍ଟ କଲର୍‌ରେ ଆଉ ବ୍ଲାକ୍ କଲର୍‌ର ପ୍ୟାଣ୍ଟ ହେବା ଆଉ ଦୁପଟ୍ଟାର ଡିଜାଇନ୍ ଏନ୍ତା ହେବା। ଆଉ ଦେଖୁନ୍, ରଷ୍ଟ କଲର୍‌ର ଡିଜାଇନ୍ କେନ୍ତା ମସ୍ତ ଲାଗୁଛେ। ଆଉ ଇତାର ରେଟ୍‌ଟା 2600 ମାତ୍ର। ଆଉ ଇଟା ଗୁଟେ ଦେଖୁନ୍, ଡାର୍କ ପର୍ପଲ୍ ଆଉ ବ୍ଲାକ୍ କଲର୍ କମ୍ବିନେସନ୍‌ରେ ହେବା, ବ୍ଲାକ୍ କଲର୍‌ର ପ୍ୟାଣ୍ଟ ହେବା। ଆଉ ଦେଖୁନ୍, ଟପ୍‌ର ଡିଜାଇନ୍ କେନ୍ତା ମସ୍ତ ଲାଗୁଛେ, ମାତ୍ର 2600 ହେବା। ଇଟା ଗୁଟେ ଦେଖମା, ରେଡ୍ ଆଉ ୟେଲୋ କଲର୍ କମ୍ବିନେସନ୍‌ରେ ଗୁଟେ ନୂଆ ପ୍ରିଣ୍ଟରେ ଇଟା ବନା ହେଇଛେ। ଦେଖୁନ୍, 2800ରେ। ଦେଖୁନ୍, ମସ୍ତ ଅଛେ ପୁରା। ୟେଲୋ କଲର୍‌ର ପ୍ୟାଣ୍ଟ ଆଉ ଦୁପଟ୍ଟା କମ୍ବିନେସନ୍ ମସ୍ତ ଅଛି। ଆଉ ଦେଖୁନ୍, ଟପ୍‌ର ଡିଜାଇନ୍ ବି କେନ୍ତା ମସ୍ତ ଲାଗୁଛେ, ଛୋଟ ଛୋଟ ପ୍ରିଣ୍ଟ କାମ ହେଇଛେ, ମାତ୍ର ଇଟା 2800 ଅଛେ। ଇଟା ଗୁଟେ ଦେଖମା, ରାମା ଗ୍ରୀନ୍ ଆଉ ବ୍ଲାକ୍ କଲର୍ କମ୍ବିନେସନ୍‌ରେ ଟେରାକୋଟା ଡିଜାଇନ୍‌ରେ, ଟେରାକୋଟାର ତାର ଦୁପଟ୍ଟା ବି ଅଛେ ଆଉ ବ୍ଲାକ୍ କଲର୍‌ର ପ୍ୟାଣ୍ଟ ହେବା। ଆଉ ଦେଖୁନ୍, ଟେରାକୋଟାର ତାର ଟପ୍ ଡିଜାଇନ୍ ଅଛେ, ମାତ୍ର 3000 ହେବା। ଇଟା ଗୁଟେ ଦେଖୁନ୍, ରେଡ୍ ଆଉ ୟେଲୋ କଲର୍ କମ୍ବିନେସନ୍‌ରେ ଦେଖୁନ୍, ୟେଲୋ କଲର୍‌ର ପ୍ୟାଣ୍ଟ ହେବା, ଆଉ ଦେଖୁନ୍ ଟପ୍‌ର ଡିଜାଇନ ପୁରା ମସ୍ତ ଅଛେ। ଆଉ ଇତାର ରେଟ୍ ବି ମାତ୍ର 2800 ହେବା। ଇଟା ଦେଖୁନ୍, ଗୁଟେ ଟେରାକୋଟା ଡିଜାଇନରେ ରେଡ୍ ୟେଲୋ କଲର୍ କମ୍ବିନେସନରେ। ଦେଖୁନ୍, ୟେଲୋ କଲର୍‌ର ପ୍ୟାଣ୍ଟ ହେବା, ଆଉ ଟପ୍‌ର ଡିଜାଇନ ବି ଦେଖୁନ୍ ଟେରାକୋଟା ଡିଜାଇନରେ ହେବା, ମାତ୍ର 2900 ହେବା। ଇଟା ଗୁଟେ ଦେଖୁନ୍, ମୟୂର ଚୁଲ ଡିଜାଇନ ଉପରେ ଇଟା ନୂଆ ଆସିଛେ। ଆଉ ଇଟା ରେଡ୍ କଲର୍‌ର ପ୍ୟାଣ୍ଟ ଆଉ ଦୁପଟ୍ଟା ହେବା। ଆଉ ଦେଖୁନ୍ ତାର ଟପ୍‌ର ଡିଜାଇନ କେନ୍ତା ମସ୍ତ ଲାଗୁଛେ, ଇତାର ଲୁକ୍‌ଟା ମାତ୍ର 3000ରେ ହେବା। ଇଟା ଗୁଟେ ଦେଖମା ତାର ଅଲଗା କଲର୍ ଏ। ଇଟା ଦେଖୁନ୍, ରେଡ୍ ଆଉ ୟେଲୋ କଲର୍‌ରେ ହେବା। ଦେଖୁନ୍ ତାର ଟପ୍‌ର ଡିଜାଇନ, ମୟୂର ଚୁଲର ଡିଜାଇନ ଅଛେ, ମାତ୍ର 3100 ହେବା, 3100। ଇଟା ଗୁଟେ ଦେଖୁନ୍, ଲାଇଟ୍ କଲର୍‌ରେ ଆମର ଟ୍ରାଡିସନାଲ ସପ୍ଟା ଡିଜାଇନର ଲୁକ୍ ଅଛେ। ପୁରା ରେଡ୍ କଲର୍‌ର ପ୍ୟାଣ୍ଟ ଆଉ ଦୁପଟ୍ଟା ହେବା ଦେଖୁନ୍। ଆଉ ଦେଖୁନ୍ ତାର ଟପ୍‌ର ଡିଜାଇନ ଏନ୍ତା କିଛି ହେବା। ଆଉ ତାର ରେଟ୍‌ଟା 3400 ହେବା, 3400। ଇଟା ଗୁଟେ ଦେଖୁନ୍, ରେଡ୍ ଆଉ ଗ୍ରୀନ୍ କଲର୍ କମ୍ବିନେସନରେ ହେବା, ରେଡ୍ କଲର୍‌ର ପ୍ୟାଣ୍ଟ ଆସିଯିବା। ଆଉ ଦେଖୁନ୍ ଟପ୍‌ର ଡିଜାଇନ କିଛି ଏନ୍ତା ଟାଇପ୍‌ର ହେବା। ଆଉ ତାର ରେଟ୍‌ଟା 3900 ହେବା। ଇଟା ଗୁଟେ ଦେଖୁନ୍, ଇଟା ତ ବହୁତ ଇଟା ଆମର ଭାଇରାଲ ହେଇଥିଲା, ମସ୍ତ ଇଟା ଅର୍ଡର ଆସି ୟେଲୋ ଆଉ ବ୍ଲୁ କଲର୍ କମ୍ବିନେସନରେ। ଆଉ ଦେଖୁନ୍ ତାର ଟପ୍‌ର ଲୁକ୍ କେନ୍ତା, ହାତୀ ନଙ୍ଗଲର ସବୁ ଡିଜାଇନ ଅଛେ, ଗୁଡ଼ା ଗୁଡ଼ି। ଆଉ ତାର ରେଟ୍‌ଟା ମାତ୍ର 3500, ପୁରା ଚିପ୍ ନୁ ଚିପ୍ ରେଟ୍ ଲାଗବା, ମାତ୍ର 3500। ଇଟା ଗୁଟେ ଦେଖୁନ୍, ପିଙ୍କ ଆଉ ବ୍ଲାକ୍ କଲର୍ କମ୍ବିନେସନରେ। ଦେଖୁନ୍, ପିଙ୍କ ଆଉ ବ୍ଲାକ୍‌ର ଦୁପଟ୍ଟା ହେବା ଆଉ ବ୍ଲାକ୍ କଲର୍‌ର ପ୍ୟାଣ୍ଟ ହେବା। ଆଉ ଦେଖୁନ୍ ଟପ୍‌ର ଲୁକ୍ ବି ପୁରା ମସ୍ତ ଲାଗୁଛେ। ବନେଇ କରି ପିନ୍ଧଲା ନା ଇଟା ମସ୍ତ ଲାଗ୍ସି, ମାତ୍ର 3700ରେ ହେବା। ଇଟା ଗୁଟେ ଦେଖୁନ୍, ଆମର ନବକୁଟି ଡିଜାଇନରେ ଆଇବା, ରେଡ୍ ବ୍ଲାକ୍ କଲର୍ କମ୍ବିନେସନର। ଦେଖୁନ୍, ଇତାର ରେଡ୍ କଲର୍‌ର ପ୍ୟାଣ୍ଟ ହେବା। ଆଉ ଦେଖୁନ୍ ଟପ୍‌ର ଡିଜାଇନ କିଛି ଏନ୍ତା ଟାଇପ୍‌ର ହେବା। ଦେଖୁନ୍, ଇଟା ରେଡ୍ ବ୍ଲାକ୍ କଲର୍ କମ୍ବିନେସନର, ଇଟା କଫିରେ ବ୍ଲାକ୍ ମିଶିଛେ, ବ୍ଲାକ୍ ବି ଟିକେ ଟିକେ ଲାଗୁଛେ, ମିତା ଲାଗୁଛେ। ନାହେଲେ ଇ ଟପ୍‌ଟା କଫି କଲର୍‌ର ଏ, ଆଉ ଦୁପଟ୍ଟାଟା ରେଡ୍ ବ୍ଲାକ୍ କଲର୍ କମ୍ବିନେସନରେ ହେବା, 3700 ଓନ୍ଲି। ଏଇଟା ଗୁଟେ ଦେଖୁନ୍, ପର୍ପଲ୍ କଲର୍ ଆଉ ବ୍ଲାକ୍ କଲର୍ କମ୍ବିନେସନରେ ବ୍ଲାକ୍ କଲର୍‌ର ପ୍ୟାଣ୍ଟ ଆସିଯିବା। ଆଉ ଦେଖୁନ୍ ତାର ଟପ୍‌ର ଲୁକ୍ କିଛି ଏନ୍ତା ହେବା, ସପ୍ଟା ଡିଜାଇନ ଉପରେ, 3700 ହେବା। ଏଇଟା ଦେଖୁନ୍, ପିଙ୍କ କଲର୍ ଆଉ ବ୍ଲାକ୍ କଲର୍ କମ୍ବିନେସନରେ ହେବା, ଆଉ ବ୍ଲାକ୍ କଲର୍‌ର ପ୍ୟାଣ୍ଟ ହେବା, ଆଉ ସପ୍ଟା ଡିଜାଇନର ଏନ୍ତା କିଛି ଟେରାକୋଟା ଡିଜାଇନ ଉପରେ ହେବା। ଆଉ ତାର ରେଟ୍‌ଟା 3700 ହେବା। ଏଇଟା ଦେଖୁନ୍, ଏଇଟା ବି ନବକୋଟି ଡିଜାଇନରେ ହେବା, ଆଉ ଏଇଟା ପର୍ପଲ୍ ଆଉ ବ୍ଲାକ୍ କଲର୍ କମ୍ବିନେସନରେ ହେବା। ଆଉ ଦେଖୁନ୍ ତାର ଟପ୍‌ର ଲୁକ୍ କେନ୍ତା ଲାଗୁଛେ। ଆଉ ତାର ରେଟ୍‌ଟା 3800 ହିଁ ହେବା, 3800। ଏଇଟା ଗୁଟେ ଦେଖୁନ୍, ପିଙ୍କ ଆଉ ବ୍ଲାକ୍ କଲର୍ କମ୍ବିନେସନରେ ହେବା। ଦେଖୁନ୍, ବ୍ଲାକ୍ କଲର୍‌ର ପ୍ୟାଣ୍ଟ ଆସିଯିବା। ଆଉ ଟପ୍‌ର ଲୁକ୍ ଦେଖୁନ୍, ପୁରା ମସ୍ତ କଲର୍‌ରେ ହେଇଛେ, 3600 ଅଛେ। ଏଇଟା ଗୁଟେ ଦେଖୁନ୍, ମୁଇଁ ଗଲା ଭିଡିଓରେ ଯେନ୍ ପିନ୍ଧିଥିଲି, ପୁରା ସେମ୍ ଡିଜାଇନ ଅଛେ। ଏଇଟା ରେଡ୍ ବ୍ଲାକ୍ କଲର୍ କମ୍ବିନେସନ୍, ମୋରଟା ରାମା ଗ୍ରୀନ୍ ଆଉ ବ୍ଲାକ୍ ଥିଲା। ଦେଖୁନ୍, ଇତାର ଟପ୍‌ର ଲୁକ୍ ପୁରା ସେମ୍ ଡିଜାଇନ ଏ, ଖାଲି ଅଲଗା ଅଲଗା କଲର୍ ଏ। ଏଇଟା 3800ରେ ହେବା। ଏଇଟା ଗୁଟେ ଦେଖୁନ୍, ଏଇଟା ରାମା ଗ୍ରୀନ୍ ଆଉ ବ୍ଲୁ କଲର୍ କମ୍ବିନେସନରେ ରାମା ଗ୍ରୀନ୍‌ର ପ୍ୟାଣ୍ଟ ହେବା। ଆଉ ଦେଖୁନ୍, ଏଇଟା 3D ଡିଜାଇନରେ ଏଇଟା ଅଛେ। ଟପ୍‌ର ଲୁକ୍‌ଟା ମାତ୍ର 3500 ହେବା। ଏଇଟା ଗୁଟେ ଦେଖୁନ୍, ବେବି ପିଙ୍କ କଲର୍ ଆଉ ବ୍ଲାକ୍ କଲର୍ କମ୍ବିନେସନରେ ଅଛେ। ବ୍ଲାକ୍ କଲର୍‌ର ପ୍ୟାଣ୍ଟ ଆଉ ଦୁପଟ୍ଟା ହେବା। ଆଉ ଦେଖୁନ୍, ଟପ୍‌ର ଡିଜାଇନ ଏନ୍ତା କିଛି ହେବା ବେବି ପିଙ୍କ କଲର୍‌ରେ, ମାତ୍ର 3500 ହେବା। ଏଇଟା ଟିକେ ଅଲଗା ସେଡ୍‌ରେ ଅଛେ, ସେଟା ଟିକେ ଲାଇଟ୍ ସେଡ୍‌ରେ ଅଛେ, ଏଇଟା ଟିକେ ଡାର୍କ ସେଡ୍‌ରେ ଅଛେ। ଏଇଟା ଦୁପଟ୍ଟାଟା ଦେଖୁନ୍, ମାଛ ଧଡ଼ିର ହେନ୍ତା କିଛି ହେବା, ଆଉ ବ୍ଲାକ୍ କଲର୍‌ର ପ୍ୟାଣ୍ଟ ହେବା। ଆଉ ଦେଖୁନ୍, ତାର ଟପ୍‌ର ଡିଜାଇନ ହେନ୍ତା କିଛି ହେବା। ଏଇଟା ଡାର୍କ, ଏଇଟା ପର୍ପଲ୍ ସେଡ୍‌ରେ ଅଛେ, ସେଟା ବେବି ପିଙ୍କ କଲର୍ ସେଡ୍‌ରେ ଅଛେ। ଆଉ ତାର ରେଟ୍‌ଟା 3600 ହେବା, 3600। ଏଇଟା ଗୁଟେ ଦେଖୁନ୍, କଫି କଲର୍ ଆଉ ଏଇଟା ବ୍ଲାକ୍ ଆଉ ୟେଲୋ କଲର୍ କମ୍ବିନେସନରେ ଏଇଟା ଦୁପଟ୍ଟା ଦେଇଛେ, ୟେଲୋ କଲର୍‌ର ପ୍ୟାଣ୍ଟ ଅଛେ। ଆଉ ଦେଖୁନ୍, ଟପ୍‌ର ଡିଜାଇନ ବି କେନ୍ତା ମସ୍ତ ଲାଗୁଛେ, ମାତ୍ର 3500 ହେବା। ଏଇଟା ଗୁଟେ ଦେଖୁନ୍, ପର୍ପଲ୍ କଲର୍ ଆଉ ରେଡ୍ କଲର୍ କମ୍ବିନେସନରେ ରେଡ୍ କଲର୍‌ର ପ୍ୟାଣ୍ଟ ହେବା। ଆଉ ଦେଖୁନ୍, ପର୍ପଲ୍ କଲର୍‌ର ତାର ଟପ୍ ଡିଜାଇନ ହେବା। ଆଉ ତାର ରେଟ୍‌ଟା 3300 ହେବା। ଏଇଟା ଗୁଟେ ଦେଖୁନ୍, ବ୍ଲାକ୍ ରେଡ୍ କଲର୍ କମ୍ବିନେସନରେ ସପ୍ଟା ଡିଜାଇନ ଉପରେ ହେବା, ରେଡ୍ କଲର୍‌ର ପ୍ୟାଣ୍ଟ ହେବା। ଆଉ ଦେଖୁନ୍, ଟପ୍‌ର ଡିଜାଇନ କିଛି ଏନ୍ତା ହେବା। ଆଉ ତାର ରେଟ୍‌ଟା 3800 ହେବା। ଏଇଟା ଗୁଟେ ଦେଖୁନ୍, ସ୍କାଏ କଲର୍ ଆଉ ରେଡ୍ କଲର୍ କମ୍ବିନେସନରେ ରେଡ୍ କଲର୍‌ର ପ୍ୟାଣ୍ଟ ହେବା। ଆଉ ଦେଖୁନ୍, ଟପ୍‌ର ଡିଜାଇନ କିଛି ଏନ୍ତା 3D ଟାଇପ୍‌ର ହେବା। ଆଉ ତାର ରେଟ୍‌ଟା 3600 ହେବା। ଆଉ ଏଇଟା ଗୁଟେ ଦେଖୁନ୍, ଏଇଟା ବ୍ଲୁ ଆଉ ରେଡ୍ କଲର୍ କମ୍ବିନେସନରେ ରାଉଣ୍ଡ ଟେରାକୋଟା ଡିଜାଇନ ଉପରେ ଅଛେ। ଆଉ ଇତାର ରେଟ୍‌ଟା ମାତ୍ର 3500 ହେବା। ଇଟା ଗୁଟେ ଦେଖୁନ୍, ରାମା ଗ୍ରୀନ୍ ଆଉ ବ୍ଲାକ୍ କଲର୍ କମ୍ବିନେସନରେ। ଆଉ ଦେଖୁନ୍, ବ୍ଲାକ୍ କଲର୍‌ର ପ୍ୟାଣ୍ଟ ହେବା। ଆଉ ଦେଖୁନ୍, ଟେରାକୋଟା ଟାଇପ୍‌ର ରାମା ଗ୍ରୀନ୍‌ର ତାର ଟପ୍‌ର ଡିଜାଇନ ହେବା, ମାତ୍ର 3500 ହେବା। ଇଟା ଗୁଟେ ଦେଖୁନ୍, ରାମା ଗ୍ରୀନ୍ ଆଉ ବ୍ଲୁ କଲର୍ କମ୍ବିନେସନରେ। ଇଟା ତାର ଦୁପଟ୍ଟା ହେବା, ଇଟା ତାର ପ୍ୟାଣ୍ଟ ହେବା ରାମା ଗ୍ରୀନ୍‌ର। ଆଉ ଟପ୍‌ର ଲୁକ୍ ବି ଦେଖୁନ୍, ପୁରା ମସ୍ତ ଲାଗୁଛେ, ମାତ୍ର 3500 ହେବା। ଦେଖୁନ୍, ଥାନ୍ ମାନଙ୍କର କଲେକ୍ସନ ବି ଆସିଯାଇଛେ। ଦେଖୁନ୍, ଇଟା 700 ଟଙ୍କା ମିଟର ହେବା। ଇଟା ଦେଖୁନ୍, 1150 ଟଙ୍କା ମିଟର ହେବା। ଇଟା କଫି କଲର୍‌ରେ ଦେଖୁନ୍, ପୁରା ସାଇନିଂ ଆସୁଛେ, ଟେରାକୋଟା ଡିଜାଇନ ଉପରେ ହାତୀ ବି ଅଛେ। ଇଟା ଦେଖୁନ୍, ଇଟା କେତେ ରେଟ୍‌ର ଅଛି? 920। ଇଟା 920 ଟଙ୍କାରେ ଦେଖୁନ୍, ଆମକସି ଡିଜାଇନର ହେବା ବ୍ଲାକ୍ କଲର୍ ଉପରେ। ଇଟା ଦେଖୁନ୍, 800 ଟଙ୍କାରେ ଦେଖୁନ୍, 800 ଟଙ୍କାରେ ଇଟା ଅଛେ ମିଟର ବ୍ଲୁ କଲର୍‌ର। ଇଟା ଦେଖୁନ୍, 750ରେ ଅଛେ, ପୁରା ଟେରାକୋଟା ଡିଜାଇନର ଅଛେ ଆଉ ଘର ଘର ଡିଜାଇନ ଅଛେ। ଇଟା 750 ଟଙ୍କା ମିଟର। ଇଟା ଦେଖୁନ୍, ରାମା ଗ୍ରୀନ୍ କଲର୍‌ର ଅଛେ, ଇଟା 950 ଟଙ୍କା ମିଟର। ଦେଖୁନ୍, 950 ଟଙ୍କା ମିଟର। ଇଟା ଦେଖୁନ୍, 1400 ଟଙ୍କା ମିଟର ପିଙ୍କ କଲର୍‌ରେ। ଇଟା ଦେଖୁନ୍, ପୁରା A1 କ୍ୱାଲିଟିର ଇଟା ଥାନ କପଡ଼ା ହେବା, 1450। ଇଟା ଗୁଟେ ଦେଖୁନ୍, ପୁରା ପାଟ ମିଦଲ ସାଇନିଂ ହେବା। ଇଟା ବି ମସ୍ତ ଲାଗବା ବନାବେ ବେଲେ। ଇଟା ବି ହେନ୍ତା 1500 ଟଙ୍କା ମିଟର ହେବା। ଇଟା ଗୁଟେ ଦେଖୁନ୍, ଇଟା 920 ଟଙ୍କା ମିଟର ହେବା। ଦେଖୁନ୍, 920। ତାପରେ ମୁଇଁ ଦେଖେଇ ଦଉଛେଁ ପୁରା କ୍ୱାଲିଟି ବାଲା ଥାନ ମାନେ। ଦେଖୁନ୍, ଇଟା 1450 ଟଙ୍କା ମିଟର ହେବା। ଇଟା ଦେଖୁନ୍, 1200 ଟଙ୍କା ମିଟର ହେବା। ଇଟା 1200 ଟଙ୍କା ମିଟର ହେବା। ଇଟା ଗୁଟେ ଦେଖୁନ୍, 1000 ଟଙ୍କା ମିଟର ହେବା। ଦେଖୁନ୍, 1000 ଟଙ୍କା ମିଟର। ଇଟା ଗୁଟେ ଦେଖୁନ୍, ୟେଲୋ କଲର୍‌ରେ 1300 ଟଙ୍କା ମିଟର ହେବା, 1300 ଇତାର ମିଟର ହେବା। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ ମାରୁନ୍, ଆର୍ କେତେ କେତେ ମିଟର ନେବେ ଯେ ମତେ ଟିକ୍ ଚିହ୍ନା ଦେଇକରି କହେବେ। ଇଟା ଗୁଟେ ଦେଖୁନ୍, ଇଟା କଫିରେ ଗୋଲ୍ଡେନ କଲର୍‌ର କାମ କରା ହେଇଛେ। ଇଟା ବି 1150 ଟଙ୍କା ନେ, ଇଟା ବି 1150 ଟଙ୍କା ମିଟର ହେବା। ଇଟା ଦେଖୁନ୍, 680 ଟଙ୍କା ମିଟର ହେବା, 680 ଟଙ୍କା ମିଟର ହେବା। ଦେଖୁନ୍, ରେଡ୍ କଲର୍‌ରେ ଗୋଲ୍ଡେନ କାମ କରା ହେଇଛେ ଠିକରି ଡିଜାଇନ ଉପରେ। ଇଟା ଗୁଟେ ଦେଖୁନ୍, ମେରୁନ୍ କଲର୍ ଉପରେ ଅଛେ। ଇଟା 1400 ଟଙ୍କା ମିଟର ହେବା। ଦେଖୁନ୍, ମେରୁନ୍ କଲର୍‌ର ପୁଠି ଡିଜାଇନ ଉପରେ ଅଛେ। ଇଟା ଗୁଟେ ଦେଖୁନ୍, ଛୋଟ ଛୋଟ ଡିଜାଇନଟେ ଅଛେ, ପୁରା ମସ୍ତ ଲାଗୁଛେ ଇ ଥାନଟା। ଆଉ ଇତାର ରେଟଟା ଅଛେ 1450 ଟଙ୍କା ମିଟର ଅଛେ। ଦେଖୁନ୍, ମସ୍ତ ଅଛେ ଇତାର, 1450 ଟଙ୍କା ମିଟର ହେବା। ଇଟା ଗୁଟେ ଦେଖୁନ୍, ସାଇନିଂ କପଡ଼ାରେ ଅଛେ। 1000। ଇଟା 1000 ଟଙ୍କା ମିଟର ହେବା। ଦେଖୁନ୍, ସାଇନିଂ ଆସୁଛେ। ଇଟା ଗୁଟେ ଦେଖୁନ୍, ଲାଇଟ୍ କଲର୍, ଜେଣ୍ଟଲ କଲର୍ ଉପରେ ହେବା। ଇଟା 1200 ଟଙ୍କା ମିଟର ହେବା। ଦେଖୁନ୍, ମାତ୍ର 1200 ଟଙ୍କା ମିଟର, ଇଟା କମ୍ ହେଇଗଲାନ। ଇଟା ଗୁଟେ ଦେଖୁନ୍। 1350। ଇଟା 1350 ଟଙ୍କା ମିଟର ହେବା। ଦେଖୁନ୍, ଇଟା ବି ସାଇନିଂ କପଡ଼ାରେ ହେବା, 1350 ଟଙ୍କା ମିଟର ହେବା। ଇଟା 1450 ଟଙ୍କା ମିଟର ହେବା। ଇଟା ବି ପୁରା କ୍ୱାଲିଟି ବାଲା ଥାନ ମାନେ, ପୁରା ସାଇନିଂ ହେବା ଇ କପଡ଼ା ମାନେ। ଇଟା ବି ଦେଖୁନ୍, 1350 ଟଙ୍କା ମିଟର ହେବା, 1350, ବ୍ଲୁ ରାମା ଗ୍ରୀନ୍। ଇଟା କେତେ? ଇଟା ଗୁଟେ ଦେଖୁନ୍, 1250ରେ ଦେଖୁନ୍, ସପ୍ଟା ଡିଜାଇନର, ମିନି ସପ୍ଟା ଡିଜାଇନର ଇଟା ଡିଜାଇନ ହେବା, ଗ୍ରୀନ୍ ବ୍ଲାକ୍ କଲର୍ କମ୍ବିନେସନରେ 1250 ଟଙ୍କା ମିଟର ହେବା। ଦେଖୁନ୍, ଇଟା 700 ଟଙ୍କା ମିଟର ହେବା, ରାମା ଗ୍ରୀନ୍ କଲର୍‌ର। ଦେଖୁନ୍, 700 ଟଙ୍କା ମିଟର ହେବା। ଇଟା ଦେଖୁନ୍, ଡାର୍କ ପର୍ପଲ୍ କଲର୍ କହେଲେ ବି ଚଲବା, ପିଙ୍କ କଲର୍ କହେଲେ ବି ଚଲବା, 700 ଟଙ୍କା ମିଟର ହେବା। ଦେଖୁନ୍, ଇଟା ଗୁଟେ ସ୍କାଏ କଲର୍‌ରେ ଦେଖୁନ୍, 800 ଟଙ୍କା ମିଟର ହେବା ଇଟା। ଇଟା 800 ଟଙ୍କା ମିଟର ଆସିଯିବା। ଦେଖୁନ୍, ଇଟା ଗୁଟେ ସପ୍ଟା ଡିଜାଇନରେ ଦେଖୁନ୍, 1050 ଟଙ୍କା ମିଟର ହେବା। ଇଟା 1050 ଟଙ୍କା ମିଟର ହେବା। ଇଟା ଗୁଟେ ଦେଖୁନ୍, ମେହେନ୍ଦି କଲର୍ ଉପରେ ଇଟା। 1000। ଇଟା ବି 1000 ଟଙ୍କା ମିଟର, ଇଟା 1050 ହେବା। ଇ ମେହେନ୍ଦିଟା 1000 ଟଙ୍କା ମିଟର ହେବା। 750। 800। ଇଟା 800 ଟଙ୍କା ମିଟର ହେବା। ଦେଖୁନ୍, 800 ଟଙ୍କା ମିଟର ହେବା। ଇଟା ଦେଖୁନ୍, 1450 ଟଙ୍କା ମିଟର ହେବା। ଇଟା ଦେଖୁନ୍, 1450 ମିଟର ହେବା। ଇଟା ଦେଖୁନ୍, 850 ଟଙ୍କା ମିଟର ଅଛେ। ଥାନ ମାନେ ବି ବହୁତଟେ ଅଛେ କଲେକ୍ସନ୍, ଆପଣମାନେ ଏନ୍‌କି ଆଏଲା ବହୁତଟେ ଥାନ କଲେକ୍ସନ୍ ପାଇପାରବେ। ଇଟା ଦେଖୁନ୍, 1450 ଟଙ୍କା ମିଟର ଅଛେ। ଦେଖୁନ୍, ରାମା ଗ୍ରୀନ୍‌ର। ଇଟା ଦେଖୁନ୍, 700 ଟଙ୍କା ମିଟର ଅଛେ। ସବୁ ତ ଦେଖେଇ ନା ପାରେ, ଯେତ୍କି ପାରମି ମୁଇଁ ଦେଖେଇ ଦଉଛେଁ। ଦେଖୁନ୍, ଇଟା ବି 700 ଟଙ୍କା ମିଟର। ଦେଖୁନ୍, ଲାଇଟ୍ କଲର୍ ଉପରେ। 1500 ମିଟର ଅଛେ। ଦେଖୁନ୍, ବ୍ଲାକ୍ କଲର୍‌ରେ ହାତୀ ଡିଜାଇନ୍ ଉପରେ 1500 ଇଟା ମିଟର ଅଛେ। 1450, 1500 ଅଛେ ଦେଖୁନ୍ ମିଟର। ଇଟା ଗୁଟେ ଦେଖୁନ୍, ମେହେନ୍ଦି କଲର୍‌ର 950 ଟଙ୍କା ମିଟର ଅଛେ। ମେହେନ୍ଦି କଲର୍‌ରେ 950 ଟଙ୍କା ଇଟା ମିଟର ହେବା। ଇଟା ଗୁଟେ ଦେଖୁନ୍, ରାମା ଗ୍ରୀନ୍‌ର 1350 ଟଙ୍କା ମିଟର ହେବା। ଇଟା 1350 ଟଙ୍କା ମିଟର ହେବା। ଇଟା ଗୁଟେ ଦେଖୁନ୍, 850। 850 ଟଙ୍କା ମିଟର ହେବା, ୟେଲୋ କଲର୍ ଅସ୍କିନି। ଇଟା ଗୁଟେ ଦେଖୁନ୍, ପତର ଡିଜାଇନ୍ ଉପରେ ଅଛେ, 1200 ଟଙ୍କା ମିଟର ହେବା। ତାପରେ ଆମର ଇଟା ଆସିଯିବା ଦେଖୁନ୍, ଇଟା ଦେଖୁନ୍, 680 ଟଙ୍କା ମିଟର ହେବା, ଟେରାକୋଟା। ଇଟା ବି 700 ଟଙ୍କା ମିଟର ହେବା, ଅରେଞ୍ଜ କଲର୍‌ଟା। ଇଟା ଦେଖୁନ୍, ଗୁଲାପ ଫୁଲ ଡିଜାଇନ୍। ଇଟା 1550। 1550 ଟଙ୍କା ମିଟର ହେବା। ତାର ରାମା ଗ୍ରୀନ୍ ବି ଅଛେ, ଦେଖିଦଉନ୍, 1550 ମିଟର ହେବା ଦେଖୁନ୍। ଇଟା ଦେଖୁନ୍, 650 ଟଙ୍କା ମିଟର। ଆମର ନୁ ତ 240 ନୁ ଷ୍ଟାର୍ଟ ରହୁଛେ। ଇଟା ମୁଇଁ ଟିକେ ହେଭି ହେଭିଟା ଦେଖଉଛେଁ। ଇଟା 650 ଟଙ୍କା ମିଟର ହେବା। ଇଟା ବି ଦେଖୁନ୍, 680 ଟଙ୍କା ମିଟର ହେବା। ଦେଖୁନ୍, 680 ମିଟର। ଇଟା 850 ଟଙ୍କା ମିଟର ହେବା। ଦେଖୁନ୍, ଇଟା 850 ହେବା। ଇଟା 900 ଟଙ୍କା ମିଟର ହେବା। ଦେଖୁନ୍, ବ୍ଲାକ୍‌ଟା 900। 700। ଇଟା ଗୁଟେ 700 ହେବା। ଦେଖୁନ୍, 700 ଟଙ୍କା ମିଟର। ଉତ୍କଳ ଲକ୍ଷ୍ମୀ ଇଟା। 1000 ହେଇଛି। ଇଟା 1000 ଟଙ୍କା ମିଟର ହେବା। ଦେଖୁନ୍, ଇଟା ଗୁଟେ ନୂଆ ଥାନଟେ ଅଛେ, ଇଟା ବି 1050 ଟଙ୍କା ମିଟର ଅଛେ। ଦେଖୁନ୍, ଇନକି ଆଇଲେ ବହୁତଟେ ଥାନ ବି, କଲେକ୍ସନ୍ ବି ବହୁତଟେ ପାଇପାରବେ। ଆଉ ଆପଣମାନକୁ ଯେନ୍ ଯେନ୍ ଥାନ ଆପଣକୁ ପସନ୍ଦ ଲାଗୁଛେ, ଟିକ୍ ଚିହ୍ନ ମାନେ ମାରୁନ୍, ଆଉ ମତେ ହ୍ୱାଟ୍ସଆପ୍‌ରେ ମେସେଜ୍ କରୁନ୍, ଆଉ ପଠଉନ୍ କେତେ କେତେ ମିଟର ଆପଣକୁ ଦରକାର। ମୁଇଁ ଆଉ ପହଲା ପଚରାବେ ଅଛେ କି ନାଇଁ ବୋଲି। ଆପଣମାନେ ଗୁଟେ ଗୁଟେ କଷ୍ଟମର ବିଲକୁଲ ପଚରାବାର ନାଇଁ, ଆଡଭାନ୍ସ ପେମେଣ୍ଟ ଦେଇ ଦଉଛନ୍। ଆଉ ଯିଏ ଯେନ୍ଟା ନେବେ କି ଇଟା ମୁଇଁ ବୁକ୍ କଲି ବୋଲି କହେବେ, ଅଛେ ବୋଲି କହେମୁ ବେଲେ ଫେର୍ ଦେଖୁନ୍, ଫେର୍ କଣ୍ଟିନ୍ୟୁ ମେସେଜ୍ ଆସୁଛେ, ଅଲଗା ଲୋକ୍ ଫେର୍ ହେଇଟା ପଠେଇ ଦଉଛନ୍, ସେମାନେ ବୁକ୍ କରି କରି ନେଇ ଯାଉଛନ୍। ତ ଆପଣ ଯଦି ବୁକ୍ ବୋଲି ନାଇଁ ଲିଖିବେ ବେଲେ ଆମେ କେନ୍ ଆଡ଼ୁ କନଫର୍ମ ହେମୁ ଆପଣ ନେବେ କି ନାଇଁ ନ ବୋଲି? ଖାଲି ପଚରଉଛନ୍ ଅଛେ କି ନାଇଁ ନ ବୋଲି। ଯଦି ନେବାର ପୁରା କନଫିଡେନ୍ସ ଅଛନ୍ ବେଲେ ଇଟା ବୁକ୍ କରୁଛେଁ ବୋଲି କହିଦଉନ୍, ମୁଇଁ ଆପଣଙ୍କର ଲାଗି ସାଇଡ୍ କରିଦେମି ସେଟା। ଆଉ ଆଜିର ଭିଡ଼ିଓ କଲେକ୍ସନ୍ ଆନବେ ବୋଲି ଥାନ୍ ମାନେ କେନ୍ତା ଲାଗଲା ଭିଡ଼ିଓରେ ଜନାବେ। Thank you.